ହାଏ ସାଙ୍ଗମାନେ, ଏଟା ଆମର ହଷ୍ଟେଲ ହେ, ଦେଖିପାରୁଥିବେ ଆମର ହଷ୍ଟେଲ। ତ ଚାଲୁନ୍, ଆମର ରୁମ୍ରେ ଦେଖମା କାଣା କାଣା କରୁଛନ୍ ପିଲାମାନେ। ଇଏ ମୋର୍ ସାଙ୍ଗେ ଯେନ୍ ରହେସନ୍ ଦୁଇଟା ଆମର, ଦେଖମା। ଏଇଟା ଗୁଟେ ଦେଖୁନ୍, ଏଇଟା ଫେର୍, ଏଇଟା ଅଣ୍ଡା ଫେର୍ ଗୁଟେ ହେବା ଏଠି, ଏଛିନି ଅଣ୍ଡା ଭଜା। ଏଇଟା କେନ୍ ହିସାବରେ ରାନ୍ଧବ ଏଇଟା ହୋ? ଏ ପହଲା ତେଲ୍ ପକେଇଦେବି। କାଁ, ସୋରଷୋ ତେଲ୍? ହଁ। ଓହୋ। ତାପରେ ଅଣ୍ଡା କେ ଅମଲେଟ୍ ଅଏଲ୍ କରିଦେମି। ହଁ, ହଁ। ଆଉ ତାପରେ ଅଲଗେଇ ଦେମି, ଆଉ ମସଲା କଷି ସାରିଲା କି ତାପରେ ଅଣ୍ଡାକେ ପକେଇଦେମି। ହଁ, ହଁ। ବଢ଼ିଆ ତରକାରୀଟେ ହେବା ନାଇଁ କେଁ? ହଁ। ପୁରା ତଡ଼କା ବାଗିର୍ ହେଇଯିବା। ତଡ଼କା ବାଗିର୍ ବୋଲ। ହଁ। ହଁ ସାଙ୍ଗମାନେ, ପୁରା ବହୁତ ଏନ୍ଜୟ ହେସି ରୁମ୍ରେ। ବ୍ୟାଚଲର୍, ସବ୍ ବ୍ୟାଚଲର୍ ମାନେ ଅଛୁଁ। ତେଲ୍ ଟିକେ। ଆଉ ସବଙ୍କର ରାନ୍ଧବାର୍ ତରିକା ମାନେ ଅଲଗା ଅଲଗା ଅଛେ। ଅଣ୍ଡା ମାନେ ଟ୍ରେ ଟ୍ରେ ଆନିକରି ଭିତରେ ରଖୁଛନ୍। ଇଟା ଆମର ବେଡ୍ ଭିତରେ ଲୁକେଇ ଲୁକେଇ, ଦେଖି ପାରୁଥିବେ ଇଟା ଅଣ୍ଡା। ଦେଖୁନ୍, ଏଟା ଅଣ୍ଡା, ଆମର ବାବୁ ଏଟା ଅଣ୍ଡା ପକାଲେ। ମାଡ଼ ହେଇଯିବା ରେ ପୁରା। ତ ଏବେ ଏତିକିଟା, ଏବେ ନୁନ୍ ନୁନା କିଛି ନାଇଁ ଦିଅ ନାଇଁ? ନାଇଁ। କି ପଡ଼ବା? ନାଇଁ, ସେଟା ମସଲାରେ ପଡ଼ବା। ସେଟା ମସଲା ତରକାରୀ ହେଲା ବେଲେ ପଡ଼ବା ସେଟା ନାଇଁ? ହଁ। ତ ସାଙ୍ଗମାନେ, ଟିକେ ଅମଲେଟ୍ କରାକରି ପୁରା ଅଲଗା ହେବା, ତାରପରେ ଫିର୍ ମସଲା କଷା ହେବା, ଆଉ ଟିକେ ପିସ୍ ପିସ୍ କରା ହେଇକରି ଛଣା ହେଇକରି ପାଏନ୍ ଦେଇକରି ତରକାରୀ ହେବା। ଆଉ ବହୁତ ବଢ଼ିଆ ଟେଷ୍ଟ ଲାଗ୍ବା ଟିକେ, ଯେନ୍ ହିସାବରେ କରାହଉଛେ। ଆଉ ତମର ସାଙ୍ଗମାନେ ଛୋଟିଆ ଛୋଟିଆ ଭିଡ଼ିଓ ଦେଖବାର୍ ଲାଗି, ଏନ୍ଜୟ କରବାର୍ ଲାଗି ସାଙ୍ଗମାନେ ଲାଷ୍ଟ ତକ ଭିଡ଼ିଓକେ ଦେଖୁନ୍, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। Thank you. କାଣା ବନଉଛ? କୋବି, ଗୁଆ, ଆଲୁ ସବୁ ଦେଇ ଦେଇଛେଁ। ସବୁ ରୋଷେଇ ଚାଲିଛେ ଏଟା। ଏଟା କାଣା କାଣା ଏଟା ହେଇଛେ ଆଇଟମ୍? ଏଟା ଦାଲମା ହେବା। ଏଟା କାଣା କାଣା ମିଶାଲନ? ଏଟା କୋବି, ଆଲୁ, ମଟର ଚନା, ବାଇଗଣ ଆଉ ଦାଏଲ। ସବୁ ଅଛେ। ତ ହାଏ ସାଙ୍ଗମାନେ, ଆଜି ଗୁଟେ ନୂଆ ପ୍ରକାର ଗୁଟେ ଡାଲମାଟେ, ଏଟା ବନ୍ଧାକୋବି ପଡ଼ିଛେ, ଆଉ ଏଟା ସିମଲା ମିର୍ଚା ପଡ଼ିଛେ, ଡାଲି ପଡ଼ିଛେ, ଭିତରେ ହଳଦୀ ପଡ଼ିଛେ, ଆଉ ସାର୍, ଦେମା ନୁନ। ହେଲା ପରେ ଦେଖମା, ଏଟା ଏଛିନି ନୁନ୍ ଦିଆ ହଉଛେ, ନମକ। ଆରେ ୟାର, ତମର କଢ଼େଇ ତ ଷ୍ଟାଇଲିଶ କଢ଼େଇ ଅଛେ, ଗୁଟେ ଦି ହ୍ୟାଣ୍ଡେଲ, ଗୁଟେ ଦି ନାନୁ। ବହୁତ ଖତରା କଢ଼େଇ ଆଉ ପୁରା ଦେଶୀ, ଦେଶୀ ଯୁଗାଡ଼ ଏଇଟା। ଆଉ ଏଇଟା ଛୋଟିଆ ଆମର ରହେସୁଁ ରୁମ୍ରେ ସାଙ୍ଗମାନେ, ଏଇଟା ତିନିଟା ବେଡ୍ ଅଛେ, ତିନି ଜଣ ଏନେ ରହେସୁଁ। ଆଉ ବହୁତ ମସ୍ତି ହେସି। ତ ହଁ ସାଙ୍ଗମାନେ, ତ ଛୋଟିଆ ଛୋଟିଆ ଭିଡ଼ିଓ ଏନ୍ଜୟ କରବାର୍ ଲାଗି, ଦେଖବାର୍ ଲାଗି ଚ୍ୟାନେଲ୍କେ ସପୋର୍ଟ କରୁନ୍ ଟିକେ। ଆପଣଙ୍କର ସପୋର୍ଟ ଦରକାର, ପ୍ୟାର ଦରକାର। ଏଟା ଆମର ରୁମ୍ରେ। ତ ହଁ ସାଙ୍ଗମାନେ, ଏଟା ହେଇ ସାରିଲା ପରେ ଦେଖମା, ବସା ହେଇଛେ ଗ୍ୟାସ୍ରେ, ଛୋଟ ଗ୍ୟାସ୍ରେ ଏଟା ବସା ହେଇଛେ। କେନ୍ତା ପକେଇଛନ୍ ଡବା ଡୁବି ସବୁ, କେତେଟା ଏଟା ପକେଇଛନ୍ ଦେଖୁନ୍। ବ୍ୟାଚଲର୍ ରହିଲେ ଏନ୍ତା ସେ ସାଙ୍ଗମାନେ ସବୁବେଲେ କିଛି ବି ସାଇତି କରି ରଖି ନା ପାରନ୍, ଗୁଟେ ଯୁଗାଡ଼ ରଖି ନା ହୁଏ, କିଛି ସେତି ହେସି। ତ ହଁ ସାଙ୍ଗମାନେ, ଏଇଟା ଆଇଟମ୍ଟା ପୁରା ହେଲେ ଦେଖାମି ଆପଣଙ୍କୁ।